ସମସ୍ତଙ୍କୁ ମାଟିର ଆବାଜ ତରଫରୁ ନମସ୍କାର। କିଛି ଦିନ ତଲେ ମାଟିର ଆବାଜ ଚ୍ୟାନେଲ ତରଫରୁ ଆମେ ଗୁଟେ ଡାକରା ଦେଇଥିଲୁ, ଯାଇଥିଲୁ ଡେବ୍ରିଗଡ଼, ଡେବ୍ରିଗଡ଼ ଅଭୟାରଣ୍ୟ ଭିତରେ ବାରପାହାଡ଼, ଯେନ୍ ବାରପାହାଡ଼ ବୀର ମାଟି, ଭାରତର ସ୍ୱାଧୀନତାର ପହେଲା ଆନ୍ଦୋଳନର ଭିତ୍ତିଭୂମି ଯେନ୍ ଜାଗାରେ ପଡ଼ିଥିଲା, ସେଇ ମହାନ ଯୋଦ୍ଧାମାନେ ଯେନ୍ମାନେ ଇଂରେଜ ସରକାରର ଏଗେନଷ୍ଟରେ ଯୁଦ୍ଧ କରବାର୍ ଲାଗି ଯେନ୍ ଜାଗାରେ ଲୁଚି ରହୁଥିଲେ, ପ୍ଲାନିଂ କରୁଥିଲେ, ସେଇ ବୀର ମାଟିରୁ ଆମେ ଡାକରା ଦେଇଥିଲୁ ଆର୍ କହିଥିଲୁ ଯେ ଆଗାମୀ ମାର୍ଚ୍ଚ 1 ତାରିଖରୁ ଏପ୍ରିଲ 1 ତାରିଖ ତକ୍ ଆମେ ଗୁଟେ ଅଭିଯାନ କରୁଛୁଁ। ଏପ୍ରିଲ 1 ତାରିଖରେ ଓଡ଼ିଶା ସରକାର ଯେନ୍ ଚାରିଆଡ଼େ ବନ୍ଦେ ଉତ୍କଳ ଜନନୀ ଗାଇବାକେ ବାଧ୍ୟ କରବା, ସେ ବାଧ୍ୟବାଧକତା ଭିତରେ ଆମେ କାଁ କରି ଗାଏମୁ ଆର୍ କାଁ କରି ନେଇ ଗାଉଁ, ତାର ଉପରେ ମତାମତ ରଖବାର୍ ଲାଗି ସମସ୍ତଙ୍କୁ ମାଟିର ଆବାଜ ଆହ୍ୱାନ ଦେଇଥିଲା। ଯାହା ବି ହଉ, ଇ ଆହ୍ୱାନ କ୍ରମେ ହଉ କି, ମାନେ ସ୍ୱତଃପ୍ରବୃତ୍ତ ଭାବରେ ଆମର ସମ୍ବଲପୁରର ବିଧାୟକ ଶ୍ରୀ ଜୟନାରାୟଣ ମିଶ୍ର ଗୁଟେ ସରକାରୀ କାର୍ଯ୍ୟକ୍ରମରେ ପଶ୍ଚିମ ଓଡ଼ିଶାର ମାଟିରେ ଥାଇକରି ଅନ୍ୟ ଗୁଟେ ମାଟିର ଜୟଗାନ କରବାର୍ ଲାଗି ମନା କରିଦେଲେ, ଅନ୍ୟ ଗୁଟେ ମାଟିର ଜୟଗାନକେ ରେସ୍ପେକ୍ଟ ଦେବାର୍ ଲାଗି ମନା କରିକରି ଚୌକିରେ ବସି ରହିଲେ। ଖାଲି ହେତ୍କି ନେସେ, ସେ କାଁ କରି ଜୟଗାନ କର୍ମି ବୋଲିକରି ରୋକଠୋକ ମନା କରିଦେଲେ। ଓଡ଼ିଶା ଯେତ୍କି ବେଲେ ଗଠନ ହେଇଛେ, କୋଶଳ, କଳିଙ୍ଗ ଆର୍ ଉତ୍କଳକେ ଯଦି ନେଇକରି ଗଠନ କରାଯାଇଛେ, ତିନଟା ଭୂଖଣ୍ଡକେ ସମାନ ହିସାବରେ ଜୟଗାନ କରବାର କଥା, କିନ୍ତୁ କଳିଙ୍ଗ ଆରୁ କୋଶଳକେ ଛାଡ଼ି ଦେଇକରି ଉତ୍କଳର ଜୟଗାନ କରବ, ଆର୍ ସେଟା ବି ଅନ୍ୟ ଲୋକମାନକେ ଜୋର ଜବରଦସ୍ତି ଗୋଇ କରାବ। ଖାଲି ହେତ୍କି ନେସେ, ଜୟନାରାୟଣ ମିଶ୍ର କହିଥିଲେ ଯେ ଓଡ଼ିଶା ସାଙ୍ଗେ ଆମେ ମିଶବାରଟା ଆମର ଐତିହାସିକ ଭୁଲ ବୋଲିକରି। ତ ବନ୍ଧୁଗଣ, ଆଜିର ଯେନ୍ ରାଜନୀତି ଚାଲିଛେ ଆର୍ ଯେନ୍ ତୁମ୍ବି ତୁଫାନ ହଉଛେ ଆସେମ୍ବଲି ବାହାରେ ଭିତରେ ଆର୍ ସବୁ ଗଣମାଧ୍ୟମରେ, ଇଟା ଆପଣମାନକେ ବୁଝବାକେ ପଡ଼ବା ଯେ ଇଟା କିଏ ତର୍ଜମା ନାଇଁ କରବାର୍। ଆମେ ଗୁଟେ ଭକୁଆ ଆଉନ୍ ଯେ ଆମର ପଶ୍ଚିମ ଓଡ଼ିଶାର ସ୍ୱାର୍ଥ ଲାଗି, ପଶ୍ଚିମ ଓଡ଼ିଶାର ପାତର ଅନ୍ତର ଏଗେନଷ୍ଟରେ ଜଣେ ଆବାଜ ଉଠାଲା, ପଶ୍ଚିମ ଓଡ଼ିଶାର ଲୋକଙ୍କୁ ଗୁଟେ ଦୁସରା ଏରିଆର ମାଟି ମାର ଜୟଗାନ, ଉତ୍କଳର ଜୟଗାନ କରାବାର୍ ଲାଗି ଯେତ୍କି ବେଲକେ ବାଧ୍ୟବାଧକତା କରାଯାଉଛେ, ସେଟାକେ ଜଣେ ଯଦି ଆବାଜ ଉଠାଲା ଆର୍ ସେଟାକେ ଅନ୍ୟ ଲୋକମାନେ ଦଳ ମତ ନିର୍ବିଶେଷରେ ପ୍ଲସ୍ ସବୁ ନ୍ୟୁଜ୍ ଚ୍ୟାନେଲ ଲାଗି ପଡ଼ିଛନ୍ ସେଟା ଗୁଟେ ଗଲତ କଲର ମାରବାର୍ ଲାଗି। ପ୍ରସଙ୍ଗ ଉଠିଥିଲା, ଦୁସରା ମାର ଜୟଗାନ ଆମେ ନେଇ କରୁଁ। ପ୍ରସଙ୍ଗ ଉଠିଥିଲା ଯେ ଆମେ ପଶ୍ଚିମ ଓଡ଼ିଶାର ଲୋକ ଓଡ଼ିଶାରେ ମିଶିକରି, ମାନେ କୋଶଳାଞ୍ଚଳର ଲୋକ ଉତ୍କଳ ସାଙ୍ଗେ ମିଶିକରି ଓଡ଼ିଶା ଗଠନ କରିକରି ଐତିହାସିକ ଭୁଲ କଲୁ। ତ ଇଥି ଇ ଯେନ୍ ଆନ୍ଦୋଳନ ହେବାର ପଛେ ଗୁଟେ ନ ଉଦ୍ଦେଶ୍ୟ ଯେ ଯିଏ ବି ଯେତେବେଲେ ଉତ୍କଳର ଏଗେନଷ୍ଟରେ କହେବା କିମ୍ବା କୋଶଳର ସପୋର୍ଟରେ କହେବା, ପରିଣାମ କେନ୍ତା ଭୟାବହ ହେସି ଯେ ଦେଖ, ଆମେ ରାଜନୈତିକ ଚାପ ସୃଷ୍ଟି କରିଦଉଛୁଁ, ହୁଏତ ଜୟନାରାୟଣଙ୍କୁ ଦଳରୁ ଖେଦି ଦେବେ, ନେ ତ ଏକ୍ସପ୍ଲାନେସନ ହେଇଯିବା କି ଆର୍ କାଣା ହେଇଯିବା। ଇ ଯେନ୍ ଏକ୍ସନର ଭୟ, ଇଟା ଆଜି ନେସେ, ଆଜିକେ ଦୀର୍ଘ 70 ବର୍ଷ ହେଲା, ଇଟାକେ ଏନ୍ତା ହିସାବେ ଆମର୍ ଏରିଆ ଲୋକଙ୍କୁ ଡରେଇ ଦେଇଛନ୍ ଯେ ଆମର୍ ଏରିଆ ଲୋକ ଇଂରେଜ ଶାସନ କାଲରେ ଯେନ୍ତା ଆମର୍ ଭାରତର ଲୋକମାନକେ ବ୍ରିଟିଶ ପାର୍ଲିଆମେଣ୍ଟକେ, ବ୍ରିଟିଶ ରାଣୀକେ, ବ୍ରିଟିଶର ରାଜପତାକାକେ ସମ୍ମାନ ଦେବାକେ ବାଧ୍ୟ କରାଯାଉଥିଲା, ଆଜି ବି ଆମର୍ ଇଠାନେ ଠିକ୍ ସେନ୍ତା ଉତ୍କଳର ଜୟଗାନ, ଉତ୍କଳକେ ମାନେ ରେସ୍ପେକ୍ଟ ଦେବାର୍ ଲାଗି, ଉତ୍କଳର ବିରୁଦ୍ଧରେ ଯଦି କହିଦେଲ କି କୋଶଲର ସପୋର୍ଟରେ କହିଦେଲ, ସେଟା ତମେ ଓଡ଼ିଆ ଅସ୍ମିତା ଉପରେ ହେଇଗଲା। ଆମେ ତ ଓଡ଼ିଆ ନେସେ କୋଶଳାଞ୍ଚଳର ଲୋକମାନେ, ତଥାପି ଆମକେ ଜବରଦସ୍ତି ଓଡ଼ିଆ ଓଡ଼ିଆ ବୋଲିକରି ଓଡ଼ିଆ ଅସ୍ମିତା ନାଁରେ ଇମାନେ ଗୁଟେ ଆମକେ ସପ୍ରେସ କରବାର୍ ଲାଗି ଚାହୁଁଛନ୍। ଆମର୍ ଇଆଡ଼ର ସମସ୍ୟା ତାଙ୍କର୍ ସମସ୍ୟା ନେସେ, ଆମର୍ ଇଆଡ଼ର ପର୍ବପର୍ବାଣୀ ତାଙ୍କର୍ ପର୍ବପର୍ବାଣୀ ନେସେ, ଓଡ଼ିଶାର ପର୍ବପର୍ବାଣୀ ନେସେ। ଉଦାହରଣ ସ୍ୱରୂପ ନୂଆଖାଇ ଓଡ଼ିଶାର ପର୍ବ ନେସେ, ତାର୍ ଲାଗି ସରକାରୀ ଛୁଟି ନି ମିଲେ, ଆନ୍ଦୋଳନ କରଲେ ଜେଲ୍ ଗଲେ ଯାଇକରି ଦିନେ ଅଧେ ଦୟା କରିକରି ଛୁଟି ଦଉଛନ୍। ଆମର୍ ଇଆଡ଼େ ଝି ବହେନ, ମା ବହେନ ମାନେ ଭାଇ ଜିନ୍ତିଆ, ପୁଅ ଜିନ୍ତିଆ କରୁଛନ୍, ସେମାନଙ୍କର୍ ଲାଗି ଛୁଟି ନିନ, ସେଟା ଓଡ଼ିଶାର ପର୍ବ ନେସେ। ଆମର୍ ଇଆଡ଼ର ଫୁସପୁନି ହଉଛେ ପୁରା ଇକୋନୋମିକାଲି, ସୋସିଆଲି ଆଉ ରିଲିଜିୟସ୍ ଆକାରରେ ଇଟା ହଉଛେ ନୂଆ ବରଷ, ନିସ୍ତାର ପର୍ବ ଯେନ୍ଟାକେ ବୋଲୁଛୁଁ। ତ ଇଟାକେ ବି ସରକାରୀ ଛୁଟି ଦିନେ ନେଇନ। ଆମର୍ ତିହାର ତାଙ୍କର୍ ତିହାର ନେସେ, ଆମର୍ ପର୍ବ ତାଙ୍କର୍ ପର୍ବ ନେସେ। ଖାଲି ହେତ୍କି ନେସେ, ଆମର୍ ସମସ୍ୟା ବି ତାଙ୍କର୍ ସମସ୍ୟା ନେସେ। ଆମର ଇଆଡ଼େ ଯେନ୍ ବେରୋଜଗାରୀ, ଆର୍ ବେରୋଜଗାରୀ ଲାଗି ଲୋକ ଯେନ୍ ଦାଦନ ଖଟି ଯାଉଛନ୍, ଗୁଟେ ତ ଦୁଇ ପ୍ରକାର ଦାଦନ ଯାଉଛନ୍, ଗୁଟେ ପରିବାର ଧରିକିରି ଇଟ୍ ଭାଟିକେ ଯାଉଛନ୍, ଆର୍ ଗୁଟେ ହଉଛେ ପିଲା ଟୁକେଲ ମାନେ ଏକଲା ଏକଲା ଯାଉଛନ୍, ଆରୁ ବିଭିନ୍ନ ଇଣ୍ଡଷ୍ଟ୍ରି ମାନକେ କାମ କରୁଛନ୍। ତ ଇଟା ତାଙ୍କର ପ୍ରୋବ୍ଲେମ ନି ସେ। ଇଭିନ୍ ଉପକୂଳ ଲୋକ ମାନେ ଦଳମତ ନିର୍ବିଶେଷରେ ସମସ୍ତେ ତାଚ୍ଛଲ୍ୟ କରିକିରି ଆମର ଇ ଏରିଆର ସମସ୍ୟାକେ କହୁଛନ୍। ଆଗରୁ ତ ଯେନ୍ ମାନେ ଥିଲେ ସେମାନେ କହୁଥିଲେ ଦାଦନ ନାଇନ, ଅନନ୍ତ ନାରାୟଣ ଜେନା ବୋଲି କେନ୍ ଗୁଟେ ଟିକେ ମାନେ କୁକୁର କ୍ୟାଟାଗୋରୀ ଲୋକଟେ କିଏ ଗୁଟେ କହିଦେଲା, "ଯାରେ ବାବୁ ଭୋକବୁ ବେଲେ ଆମର ମାଟିରେ ଆସିକରି ଆମର ଲୋକମାନଙ୍କର ସାଙ୍ଗେ ବସିକରି କହିଦେଲା, ପଶ୍ଚିମ ଓଡ଼ିଶାରେ କାଣା ସାରା ଓଡ଼ିଶାରେ ଦାଦନ ବୋଲବାର ଜିନିଷ ନାଇନ।" ମାନେ ଆମର ସମସ୍ୟା ତାଙ୍କର ସମସ୍ୟା ନି ସେ। ବୋଇଲେ ତାଙ୍କରଟା କାଣା? ଆମର ଭାତ ହାଣ୍ଡି, ଆମର ଇଆଡ଼ର ଧାନ ଚାଷ ତାଙ୍କରଟା, ଆମର ଇଆଡ଼ର ରେଭିନ୍ୟୁ ତାଙ୍କରଟା, ଆମର ଇଆଡ଼ର ଯେତ୍କି ମାଇନ୍ସ କୁଡ଼ଲା ପଇସା ତାଙ୍କରଟା, ଆମର ହୀରାକୁଦର ବିଜଲି ବତି ତାଙ୍କରଟା। ଇ ସବୁ ପଇସା ସଙ୍ଖଲି ନେଇକରି ତାକେ ଡେଭଲପ କରବେ। ସେଟା ହଉଛେ, ସେଥିର୍ ଲାଗି ପଶ୍ଚିମ ଓଡ଼ିଶା ଆମରଟା। ବହୁତ ନେତା ଭୂତା ମାନେ ବଡ଼ ବଡ଼ ଭାଷଣ ମାରୁଛନ୍, ଅଖଣ୍ଡ ଓଡ଼ିଶା। କେଭେ ଅଖଣ୍ଡ ଥିଲା? ଆପଣମାନକେ ଜଣେଇ ଦେବାର୍ ଲାଗି ଚାହୁଁଛେ ଯେ ଯେତ୍କି ବେଲକେ ଭାଷାର କଥା ଆନ୍ଦୋଳନଟେ ଉଠୁଥିଲା, ଆଜକେ 100 ବରଷ ତଲେ ଆମର ସମ୍ବଲପୁର ଏରିଆର କିଛି ଲୋକ ଯେନ୍ ମାଟିରେ ଭାରତର ପହେଲା ସ୍ୱାଧୀନତା ସଂଗ୍ରାମୀ ମାନେ ଆନ୍ଦୋଳନ କରିଥିଲେ, ବୀର ସୁରେନ୍ଦ୍ର ସାଏ ଭଳିଆ ଲୋକ ଆଉ ତାଙ୍କର ପରିବାର, ତାଙ୍କର ରିଲେଟିଭ ସମସ୍ତେ, ସେଇ ମାଟିରେ ଦୟାନିଧି ମେହେର ଭଳିଆ ଲୋକ ବି ଥିଲେ। ତ ଦୟାନିଧି ମେହେର ଭଳିଆ ଲୋକର ଉତ୍ତରାଧିକାରୀ, ତାର ଦୟାଦ ମାନେ କୋଶଳାଞ୍ଚଳ ପଶ୍ଚିମ ଓଡ଼ିଶା ସମ୍ବଲପୁରିଆ ଲୋକ ହେଇକରି ବି ଓଡ଼ିଆ ଭାଷାର ଲାଗି ଇମାନେ କାହିଁ ଦାର୍ଜିଲିଂ ଆଡ଼କେ ଯାତ୍ରା କରିଥିଲେ, ଓଡ଼ିଆ ଭାଷାକେ ମାନ୍ୟତା ଦିଆଯାଉ ବୋଲିକରି, ଯେତ୍କି ବେଲକି ଉତ୍କଳର କେନ୍ସି ଲୋକ ଓଡ଼ିଆ ଭାଷାର ଲାଗି ଫାଇଟ୍ ନାଇଁ କରିଥାଇ। ଯେତ୍କି ବେଲକି ମଧୁବାବୁ ଓକିଲାତି ଛାଡ଼ିକରି ନି ବାହାରି କିଏ, ଇ ସମ୍ବଲପୁର ପାଞ୍ଚ ଛଅଟା ଯୁବକ ଯାଇକରି ମିଶିଦେଲେ, କାଣା କରମୁ, କାଣା କରମୁ ହେଇକରି। ଇ ଯୁଡ଼େ ଭୁଲର ଲାଗି ଆମର ଭାଷା, ସଂସ୍କୃତି, ପରମ୍ପରା ସବୁ କିଛି ଅଲଗା, ଐତିହାସିକ ବ୍ୟାକଗ୍ରାଉଣ୍ଡ ବି ଅଲଗା। କେନ୍ସି ଉତ୍କଳିଆ ରଜାର ଏଗେନଷ୍ଟରେ ଆମର ପଶ୍ଚିମ ଓଡ଼ିଶା କେବେ ଦିନେ ବି ଶାସିତ ନାଇଁ ହେଇଥିଲାଟା ବି ଉତ୍କଳ ପ୍ରଦେଶ ଗଠନ କଲା ବେଲେ ସମ୍ବଲପୁର ଏରିଆର କିଛି ମିଶେଇ ଦେଲେ 1936 ସାଲେ, ଆର୍ ପହେଲା ଭାଷା ଭିତ୍ତିକ ରାଜ୍ୟ ଯେନ୍ ଗଠନ ହେଲା, କିନ୍ତୁ ବାକିଟା ତ ନେଇ ହେଇଥାଇ। ଦେଶ ସ୍ୱାଧୀନ ହେଲା ପରେ ବି ଜାନୁଆରୀ 1 ତାରିଖ 1948 ସାଲ ତକ୍ ଆମର ଇଆଡ଼ର କେନ୍ସି ରଜା ତାଙ୍କର ଏରିଆରେ ନେଇ ମିଶିଥାଇ। ଯଦି ବି ମିଶଲେ, ମିଶି ସାରିଲା ପରେ ନୂଆ କିଛି ଗୁଟେ ରାଜ୍ୟର ସଙ୍ଗୀତ ହେବାର କଥା। ଆଉ ଆଜି ଯେନ୍ ମାନେ one nation, one national flag, one anthem ବୋଲୁଛନ୍, ତାର ବାହାରେ ଯଦି ଜାମ୍ମୁ କାଶ୍ମୀରରେ ଗୁଟେ ଅନ୍ୟ ପତାକା କି ଅନ୍ୟ ଯଦି, ମାନେ ସଙ୍ଗୀତ ଗାନ କରାହେଲେ ସମସ୍ତଙ୍କୁ ଆମକେ ବାଧୁଥିଲା, ଓଡ଼ିଶା ସରକାର କାଁ କରି ଗୁଟେ ଉତ୍କଳ, ଯେନ୍ ଉତ୍କଳ କେଭୁ ମିଟି ଯାଇ ସାରିଲାନ କେନେ, ସେଟା ଓଡ଼ିଶା ନାଁରେ ବିଲୀନ ହେଇ ସାରିଲାନ, ସେ ଉତ୍କଳର ଗୁଟେ ଜୟଗାନକେ ଆମର ପଶ୍ଚିମ ଓଡ଼ିଶାରେ କାଁ କରି ଜୋର ଜବରଦସ୍ତି ଗୁଆବା? ଇଥିର୍ ଲାଗି ଗୁଆବା ଯେ ବାର ବାର ଯତଉଛେ ଯେ ତମେ ହଉଛ ଦାସତ୍ୱ ପ୍ରଥାର ଲୋକ, ତମକେ ଆମେ ଦାସ କରି କରି ରଖିଛୁଁ, ତମେ ମୁହଁ ଫିଟାଲ ବୋଇଲେ ଜୟନାରାୟଣ ମିଶ୍ର ଆଜି ଯେନ୍ତା ଆକ୍ରୋଶର ଶିକାର ହଉଛନ୍, ତମେ ବି ହେବ। ଆମର ପିଲାମାନେ ତମର ସରକାରୀ ବାସଗୃହକେ ଯାଇକରି ହଙ୍ଗାମା କରବେ, ଦରକାର ପଡ଼ଲେ ଆଟାକ କରବେ, ମାରିଦେବେ, ଇ ଭୟ ସୃଷ୍ଟି କରାଯାଉଛେ। ଆର୍ ଗଣମାଧ୍ୟମ ବି ଏଥିରେ କିଛି ପଛେ ନିନ। କେନ୍ କାରଣର ଲାଗି କହିଲେ କାରଣ କିହେ ନି ଖୋଜବାର, ଖାଲି କାଣା ପରିଣାମ ହଉଛେ ଏଇଟାକେ ସବ୍ ଦେଖଉଛନ୍। ଏଥିର ଉପରେ ତର୍ଜମା କିହେ ନି କରବାର। ଯଦି ଅଖଣ୍ଡ ଓଡ଼ିଶା କହୁଛନ୍ ଯେନ୍ ମାନେ, ତିନିଟା ଖଣ୍ଡ କୋଶଳ, କଳିଙ୍ଗ, ଉତ୍କଳ, ଗୁଟେ ପ୍ରକାର ବଏଲ ସିମେଣ୍ଟରେ ଇ ତିନିଟା ଇଟା ଜଏଣ୍ଟ ହେଇଥିଲା, ସେ ଇଟା ହଉଛେ ସମାନ୍ତରାଳ ଭାବରେ ବିକାଶ ହେବାର ପ୍ରତିଶ୍ରୁତି। ଆର୍ ଥରେ କହୁଛେ, ସମାନ୍ତରାଳ ବିକାଶର ପ୍ରତିଶ୍ରୁତିର ସିମେଣ୍ଟରେ ଇ ତିନିଟା ଜଏଣ୍ଟ କରାଯାଇଥିଲା, କିନ୍ତୁ ଯେହେତୁ ସେ ସିମେଣ୍ଟ ଫସ୍କା ହେଇଗଲା, ସେଟା ଆର୍ ଅଖଣ୍ଡ ନିନ, ତିନ୍ ଖଣ୍ଡ ହେଇସାରିଛେ। ତ ଖଣ୍ଡ ଖଣ୍ଡ ଥିଲା ଜିନିଷକେ କେନ୍ତା କରି ଇମାନେ ଅଖଣ୍ଡ ବୋଲୁଛନ୍? ତ ଇ ସବୁ ଜିନିଷ ଆଜି ତର୍ଜମା କରବାର ଅଛେ। ଆର୍ ଯଦି ଜଣେ ଲୋକ ନିଜର ମାଟି ମାର ଇଜତ ବଞ୍ଚାବାର ଲାଗି ଦୁସରା ମାଟି ମାର ଜୟଗାନ କରବାକେ ମନା କରିଦେଲେ, ଆର୍ ଯେନ୍ ପରିଣାମ ଭୋଗୁଛନ୍, ଯେନ୍ ଆକ୍ରୋଶର ଶିକାର ହଉଛନ୍, ଇ ସମୟରେ ଥି ପଶ୍ଚିମ ଓଡ଼ିଶାର ଜନସାଧାରଣ କାଣା କରବାର କଥା ନିଜକେ ନିଜ୍ ପଚରୁନ୍। ଆଜି ଯଦି ଜଣେ ପୂର୍ବତନ ମନ୍ତ୍ରୀ, ପୂର୍ବତନ ଉପବାଚସ୍ପତି, ଏଡ଼େ ବଡ଼ ଭେଟେରାନ ଲିଡର ଯଦି କୋଶଲ ଲାଗି ପଦେ କହିଦେଲେ, ନିଜର ସ୍ୱାଧୀନତାର ଲାଗି, କୋଶଲର ସ୍ୱାଧୀନ ଲାଗି କଥା ପଦେ କହିଦେଲେ, ପାତର ଅନ୍ତର ହଉଛେ, ଆମେ ତମର ସାଙ୍ଗେ ମିଶିକରି ଭୁଲ କଲୁ ବୋଲୁଛନ୍, ସେ ତାଙ୍କୁ ଦବେଇ ଦିଆଯାଉଛେ। ଆର୍ ଆମେ ଯଦି ଇ ଟାଇମରେ ଚୁପ୍ ପଡ଼ିଦେମା ବୋଇଲେ ଆମର ଇନେ ଯାହା କରଲେ ବି ଚଲବା, ସେମାନେ ଯାହା ଅତ୍ୟାଚାର କଲେ ବି ଚଲବା। ଇ ଯେନ୍ ଗୁଟେ ଅଦୃଶ୍ୟ ଶକ୍ତି, ଇ ଅଦୃଶ୍ୟ ଶକ୍ତି ଯେନ୍ଟା କି ଆମର ଲୋକଙ୍କର ସପୋର୍ଟରେ କହବାର୍ ଲାଗି ଡରୁଛନ୍। ରାଜୁ ଢୋଲକିଆ ଭଳିଆ ଲୋକମାନେ ପଶ୍ଚିମ ଓଡ଼ିଶାର ମାଟିର ପାଣି ପବନ ଖାଇକରି ଜିଇଁଲା ଲୋକ, ପଶ୍ଚିମ ଓଡ଼ିଶାର ଲୋକଙ୍କର ଭୋଟରେ ଜିତିକରି ଆସେମ୍ବଲିକେ ଗଲା ଲୋକ ବି।